ହ୍ୟାଲୋ ଗାଇସ୍, ପିଲାମାନେ କହେଲେ ଚଘ ବୋଲିକରି ଚଘିଦେନୁ। ଇଚନ୍ ବହୁତ ଭିଡ଼ ଲାଗୁଛେ, ତକଲିଫ ହେଇଯାଉଛେ। ଯେନ୍ତା ଯେନ୍ତା ଜାଗା ମାନେ ଦେଖିକରି ଆମର୍ ଦିହେଁ ପୁରା ଶୀତେଇ ଗଲାନ। ବହୁତ ଡେଞ୍ଜର ଅଛେ ଜାଗା, ବହୁତ ବହୁତ କ୍ରିଟିକାଲ ଜାଗା ହେ। ଆମେ ତ ଭାବି ନି ଥିନ୍ ଏନ୍ତା ଜାଗା ହେବା ବୋଲି। ଦିମାଗ ପୁରା ଖରାପ ଅଫ୍ ହେଇଯାଉଛେ ଦେଖିକରି ଜାଗାକେ। ବହୁତ ପଡ଼ିଗଲେ ହେବାର ଚାନ୍ସ ନିନ, ବହୁତ ଅଛେ, ଟେନସନ୍ ଅଛେ। ମୋର୍ ତ ମୁଡ୍ ଅଫ୍ ହେଇଗଲାନ ଦେଖିକରି ଜାଗାକେ। ଜାଗା ତ ଖତରନାକ ପୁରା ହେଇଛେ। ତମେ ଦେଖିମି ବୋଇଲେ ବି ଦେଖି ନି ପାର, ଦେଖୁଛ କି ନି ଇଟା ଜାଗା। ଦିମାଗ ଖରାପ ଜାଗା ହେ, ବହୁତ କ୍ରିଟିକାଲ ଜାଗା ହେ। ଭାଇମାନେ କହିଦେଲେ ଚଘିଗନୁ ଇ ଔଷଧ ମାଡ଼େ, ଇଛନ୍ ତକଲିଫ ଭୋଗୁଛୁଁ ଆମେ। ଯେନ୍ତା ଯେନ୍ତା ଜାଗା ମାନେ ଦିମାଗ ଖରାପ ହେଇଯାଉଛେ ଗାଇସ୍। ଦେଖାବାର୍ ଲାଗି ମତେ ଖୁସ୍ ଲାଗୁଛେ, ତମେ ଦେଖ। ଜୁହାର ମା ଚାନ୍ଦିନୀ ଡଙ୍ଗର। ଚାନ୍ଦିନୀ ଡଙ୍ଗର ଉପଲକ୍ଷେ ଫେର୍ ବି ଯାତ୍ରା ଚାଲିଛେ। ଯାତ୍ରା ଉପଲକ୍ଷେ ମତେ ବହୁତ ଖୁସି ଲାଗଲା। ଖୁସିରେ ଫେର୍ ବି ନାମ ଯଜ୍ଞ ବହୁତ ହେବା। ଯେତେ ଅଛନ୍ ତ ଆମର୍ ଦର୍ଶକ ବନ୍ଧୁ ସମସ୍ତେ ଆସିକରି ସେଠାନେ ଉପସ୍ଥିତ ରହେବେ। ମା ସବୁଦିନେ ଏନ୍ତା କରି ଆମର୍ ଯେନ୍ ଚାଲିଛେ ଯାତ୍ରାଟା, ସବୁଦିନ ଲାଗି ଏନ୍ତା ବଢ଼ି ଚାଲିଥାଉ। ଆର୍ ଏଇ ପ୍ରଭୁଙ୍କର ନାମକେ ସଦାବେଲେ ଆମେ ଏନ୍ତା ଭାଇ, ଭଲ୍ ଲାଗଲା ତ ଇନ ଦେଶଣ ଯାତ୍ରା ଯେନ୍ଟା କି? ଭଲ୍ ଲାଗଲା ଏଇ ଜାଗା ଆମକେ, ଏଇ ରାସ୍ତା ଭଲ୍ ଲାଗଲା, ସେ ଜଙ୍ଗଲକେ ଦେଖଲୁ, ତାର୍ ପରିବେଶ ସବୁ ଦେଖଲୁ, ଆମକେ ବହୁତ ଖୁସି ଲାଗଲା। ସବୁ ଖୁସି ତ? ବହୁତ ଖୁସି। କେତେ ଦିନ ପୂଜା ହଉଛେ ବୁଆ ତଥାପି ମହାପ୍ରଭୁଟା? ପୂଜା ଫେର୍ ବି ହେଇଗଲାନ ବା, କେତେ ଦିନ ହଉଥିଲା ତ ମୁଇଁ ନି ଜାନି, ଫେର୍ ବି ବରଷ 4-5 ହେଇଗଲାନ, ମୁଇଁ ସୋର୍ ପାଇବାର ଜାଗା। ସୋର୍ ପାଇବାର। ତମେ କେନ୍ ଗାଁ? ମୁଇଁ ହଉଛେ ଟେଣାପଦର କଲୋନୀର, ମାନେ ମୋର୍ ନାଁ ହଉଛେ ରବି ନାଗ। ମୁଇଁ ଢୋଲ ବଜାସି। ହଁ, ହଁ। ହଁ। ମୋର୍ ଗ୍ରୁପ୍ ଧରିକିରି ଇଟା ଆସିଥିଲି। ସବୁ ଭଲ୍ ତ ବାବା? ହଁ, ସବୁ। ଅଲେଖ ମହିମା କରୁଣାରେ ପ୍ରଭୁ ଏହି ଲୋକମାନଙ୍କୁ ସମସ୍ତଙ୍କୁ ଖାଦ୍ୟ ପେୟ ଯୋଗାଉଛନ୍ତି। ମହିମା ଅଲେଖ। ଅଲେଖ ମହିମା। ଅଲେଖ। ଯେନ୍ଟା ତ ଶୁନଲ, ଶୁନଲ, ବାବା କହିଦେଲେ, ଇଛନ୍ ଆମର୍ କଥା କହମା। ଆଗକେ ଯିମା, ବାବା ନିକେ ତ ଏନା ନ ପାସ୍କେ ଇଟା ଯିମା। ମୋର୍ ଦୋସ୍ତ ବି ହେଇଛନ୍, ମୋର୍ ଦୋସ୍ତ ବହୁତ ସାହାଯ୍ୟ କରିଛନ୍ ମତେ। ତାକର୍ ଗାଡ଼ି ଦିଆ ସବୁବେଲେ ଅପ୍ ଡାଉନ୍ ହଇରାଣ ହେଇଛୁ, ବହୁତ କିନ୍ଦି ହେଇଛୁ ମୋର୍ ଦୋସ୍ତ ସଙ୍ଗେ। ଦୋସ୍ତ, କଣା କହନୁ ହୋ, ତମେ ଚୁପ୍ ପଡ଼ିଦେବ ବୋଲେ ସବୁ କଥା ଥି ଚୁପ୍ ପଡ଼ବ ବୋଲେ। ବହୁତ ଭଲ୍ ଲାଗୁଛେ। ଆରୁ ଆମର୍ ସାଙ୍ଗ ବି ବହୁତ ମେହନତ କରୁଛନ୍ ଏଥିର୍ ଲାଗି। ଆର୍ ଦେଖି ପାରୁଛନ୍ ବହୁତ କଷ୍ଟରେ ଏଇଟା ଚଢୁଛନ୍ ମା ମାନେ ସବେ। ବହୁତ ଉପର ବି ଅଛେ, ଦେଖିଦିଅ ପାନ, ଉପରକେ ଟିକେ ଦେଖିଦିଅ। ବହୁତ ଉପର ଅଛେ, ଦେଖୁଛ କି ନି ଏଇଟା? ତଲକେ ବି ଟିକେ ଦେଖିଦିଅ। ଟୋଟାଲ କହିଲେ ନି ସରେ 500 ସିଢ଼ି ସଣେ ହେଇଯିବା। ହ୍ୟାଲୋ ଗାଇସ୍, ଏଇଟା ଦେଖ, ଦେଖି ପାରବ। ରାଧେ କୃଷ୍ଣ। ବଡ଼ମା, କେନ୍ତା ଭଲ୍ ଲାଗୁଛେ ତ? ଏଁ? ଭଗବାନର ନାଁ ଧରବାର୍ ଲାଗି ଭଲ୍ ଲାଗୁଛେ ତ? ଅତି କହିଦିଅ ଟିକେ କମ୍ ସେ କମ୍, କେନ୍ତା ଲାଗୁଛେ ବଡ଼ମା? ଭଲ୍ ଲାଗୁଛେ ବୁଆ। ଭଲ୍ ଲାଗୁଛେ ତ? ଏକଦମ୍ ଭଲ୍ ଲାଗୁଛେ। ହଁ। ହଁ, ଭଗବାନଙ୍କର ନାମ ଧରବାରଟା କାଣା ଚୁଜି କଥା କେଁ? ନାଇଁ, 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 ନାଇଁ। ହଁ, ପୁଣ୍ୟ କରିଥିଲେ ତାର ଭଗବାନ ନାଁ ପାଏମା, ନାଇଁ ହେଲେ ନାଇଁ। ଓ, କେନ୍ତା ଭଲ୍ ନି ଲାଗବାର ବୋଲଛ? କହେବ ବୋଇଲେ ସିନୁ। ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ଇଜନ୍ କାଁ ହେଲା, ନି ଭଲ୍ ଲାଗବାର ବୋଲୁଥିଲ, ନି କହନ ବୋଲୁଥିଲ, ଇଜନ୍ କେନ୍ତା ଭଲ୍ ଲାଗୁଛେ ବୋଲଛ? ଭଗବାନକେ ନି ପାଇବାର ତାହେଲେ କେଁ ତମେ? ଭଗବାନକେ ନି ପାଇବାର ତେ? ନାଇଁ ଗୋ। ପାଇଲ ନା ତ? ନା ତାକର ଧରବ ବୋଇଲେ ସିନୁ। ଦେଖୁଛ ତ କେନ୍ତା କେନ୍ତା ବୁଢ଼ା ବୁଢ଼ୀ ମାନେ ଚାଲୁଛନ୍, ଆର୍ ଅଛନ୍ ତ ମୋର୍ ବଡ଼ମା ମାନେ। ସବେ ତ କଦରି ଦେଲେନ। ବାବା, କାଣା କହୁଛ କହ ଟିକେ। ହଁ? କାଣା କହୁଛ କହ ଟିକେ। ମୁଇଁ କାଣା କହେମି? କହ ନୁ, କାଣା ଅନୁରୋଧ କର। ମୋର୍ ଅନୁରୋଧ କି 8 ବର୍ଷ ହେଲା ପୂଜା କରୁଛେଁ, ଇନେ ଏକଲା ଅଛେଁ। ହଁ। ବୁଝିପାରଲ? ହଁ। ଇଏ କହ, ହେଥିର୍ ଲାଗି ତ କେନ୍ ଜିନିଷ୍ ଟେ କହ ତମେ ଯେ ଆମେ ଜିନିଷ୍ ଟେ ସରକାର ଉପରେ ପଠେଇ ପାରମା କି ନି କହି ପାରମା। ପଠଟେ ହଉ ଜଲଦି ବୋଲିକିରି ମୁଇଁ ଆପତ୍ତି କରୁଛେଁ। ଏଇଟା 8 ବର୍ଷ ହେଲାନ, ଦୀର୍ଘ 8 ବର୍ଷ ହେଲାନ ପୂଜା କରୁଛେଁ। ହଁ, ହଁ। ବୁଝିପାରଲ? ହଁ, ହଁ। ସେଥିର୍ଲାଗି ମତେ ମଠଟେ ଦରକାର। ଠିକ୍ ଅଛି, ଠିକ୍ ଅଛି। ହଏ। ଇଟା ତ ବାଘଖୋଲ ବୋଲସନ୍ ଗାଇସ୍, ଆମେ ତ ଜାନି ନି ଥିନ୍, ପହେଲା ଦେଖି ନି ଥିନ୍, ଇଟା ପହେଲା ଦେଖନୁ, ଆଚମିତ ଲାଗିଗଲା ଦେଖିକରି ଏନ୍ତାଟା ବାଘଖୋଲ ବୋଲି। ଏତ୍କି ନୁ ନୁ। ଦେଖବାର୍ ଲାଗି ବି ଖୁସ୍ ଲାଗୁଛେ। ନଜାରା ତ ପୁରା ଜବରଦସ୍ତ ଅଛେ, ପୁରା ମସ୍ତ ଅଛେ, ଭିଉ ବି ବଢ଼ିଆ ଅଛେ, ସବୁଆଡୁ କ୍ୱାଲିଟି ଅଛେ। ଦେଖବାର୍ ଲାଗି ସବୁ ଜିନିଷ୍ କ୍ୱାଲିଟି ଅଛେ, ଦେଖିକରି ଶର୍ମି ଯିବ। କାଁ ବୋଲଛ ଭାଇ? ଦେଖ, ଆମର୍ କଇଁଟୁ ଦାଦା ତ ଉପରକେ ଚଘି ଦେଇଛନ୍। ଇଆଡ଼େ ନାମ ଚଲୁଛେ, ଯଜ୍ଞ ଚଲୁଛେ, ଇଟା ତ ଇନ ହଉଛେ। ମୁଡ୍ ପୁରା ଅଫ୍ ହେଇଗଲାନ ଦେଖିକରି ଜାଗା ମାନେ ଯେନ୍ତା ଦିଶୁଛେ ଯେ, ସବୁ ଦିଶୁଛେ। କଣ୍ଟାବାଞ୍ଜି ବି ଇନୁ ଦିଶି ଯାଉଛେ।